ସାବାସ୍, ସାବାସ୍, ସାବାସ୍। ହେଥିର୍ ଲାଗି ତାର୍ ମାନେ ଲୋକ୍ କହେସନ୍ ଯେ ଲେଡିଜ୍ କୀର୍ତ୍ତନ ଭଲ୍ ଲାଗ୍ସି ବୋଲିକରି। ମୁଇଁ ନାଇଁ ଜାନଥାଇ ଏତ୍କି ତାର୍ ଭଲ୍ ଲାଗ୍ସି ବୋଲିକରି, ଆର୍ ଏତ୍କି ଭକ୍ତିରେ ତାର୍ ଭଗବାନ୍କେ ଡାକସନ୍ ବୋଲିକରି। ମୁଇଁ ଭାବୁଥିନି ଯେ ଜୁହାର ଜୁରି କରି ତାର୍ ଭଗବାନ୍କେ ଡାକୁଥିବେ ବୋଲି। ଏନ୍ତା ଗୁଟେ ଡ୍ୟାନ୍ସ କରି ଭଗବାନ୍କେ ଡାକୁଛନ୍ ତ ବହୁତ ଚମତ୍କାର ଜିନିଷ୍ ଇଟା ନୁହେଁ ସେ। ତମର୍ ଜୀବନରେ ଏଡ଼େ ବଡ଼ ଢୁଲିଆ ଗୁଟେକେ ନା ଦେଖିଥିବ, ଯେନ୍ ଢୋଲ୍ ବଜଉଛେ। ତାର୍ ମାନେ ଦେଖବ ବଲେ ଗୁଟେ ପେଟ୍ରୋଲ ପମ୍ପର ଟ୍ୟାଙ୍କର ଗୁଟେ ଆନି ଆଇଛେ। ତ ଏନ୍ତା ମୁନୁଷ୍ ମାନେ କେନ ରହୁଛନ୍ ଆର୍ ତାକର୍ ଫୋନ୍ ନମ୍ବର ଆମକୁ ଦରକାର। ଆମେ ଫୋନ୍ କରି ଡାକମା, କେନ ଯଦି ଆର୍କେଷ୍ଟ୍ରା କର୍ମା। ଆର୍ ଇମାନେ ବୋଲେ 200 କି 150 ଟଙ୍କା ନେସନ୍ ଆର୍କେଷ୍ଟ୍ରା ପ୍ରୋଗ୍ରାମ ବଲେ। ଆର୍ ତାକର୍ ସାଉଣ୍ଡ ବି ବହୁତ କ୍ୱାଲିଟି, ତମେ ମାନେ ତ ଶୁଣୁଥିବ କେନ୍ତା ଲାଗୁଛେ ଯେ। ତ ଏନ୍ତା ଢୁଲିଆର୍ ଫୋନ୍ ନମ୍ବର ଦରକାର। ଅମରି ଫୁଲ ଧରେଇ ପିରତି କଲି। ତୁଇ କାହାକେ ପିରତି କରୁଛୁ ତୁଇ ଅମରି ଫୁଲ ଦେଇକରି, ଆରୁ ଲଭ୍ ଲେଟର୍ ଦଉଛୁ ମଶା ମାରିକରି? ସେ ମଶାଟା ମାରି ନଉଛୁ ଆର୍ ରକତ୍ରେ ତାର୍ ଲେଖିକରି ଦଉଛୁ ନାଇଁ କେଁ? ତୋତେ ତ ଦେଖଲେ ଏନ୍ତା ଲାଗୁଛେ ଯେ ତୁଇ ମନୁଷଟେ ନୁହେଁସି। ଆର୍ ତୋର୍ ରକମ୍କେ ଦେଖ, କେନ୍ତା ତୁଇ ଭୁରକୁଟି ଦିଶୁଛୁ ଯେ। ଆରୁ ମୁଇଁ ସବକେ ତାର୍ ମାନେ କହୁଛେଁ, ଏନ୍ତା ମୁନୁଷ୍ ଯେନ ବି ଦେଖବ, ଜାନଲ ନି, ଡାଇରେକ୍ଟ ଥାନାକେ ଫୋନ୍ କରି କହିଦେବ, ମଶାନ ଘାଟନୁ ଅଧାତିଆ ପୁଡ଼ି ଉଡ଼ି ପଲେଇ ଆଇଛେ ବୋଲି କହେବ ଯେ ସେମାନେ ତାର୍ ବ୍ୟବସ୍ଥା କରବେ, ଆମେ ମାନେ ଘାଟି ହେଲେ ବେକାର ଏ। ତ ଏନ୍ତା କୃଷ୍ଣ କି ଇଟା କାଣା ଯେ ମୁଇଁ ବି ନାଇଁ ଜାନି। ମଶା ମାରି ଲଭ ଲେଟର ଦେଲି। ମୁଇଁ କାଣା ଦେଖୁଛେଁ ଆମର୍ ଓଡ଼ିଶା ନ, ଇଟା ମୁଇଁ କାଣା ଦେଖୁଛେଁ? ଯଦି ତୁଇ ରଙ୍ଗଟା କେନ୍ ଟ୍ରେନ୍କେ ଯା, ତାଲି ମାର୍, ପଇସା କମା। ତୁଇ ଭଗବାନ ପାଖେ କାଏଁ ଯେ ତୁଇ ଏନ୍ତା ରକମ୍ ହଉଛୁ? ଭଗବାନକେ ବି ସରମ୍ ଲାଗୁଥିବା, ମୁଇଁ ତତେ କାଏଁ ଯେ ବନାନି ବୋଲିକରି। ଯାହାକେ ବନାନି ସେ ମୋର୍ ଇଜ୍ଜତ ନଉଛେ ବୋଲିକରି ତାର୍ ଭଗବାନ ବି କହୁଥିବେ। ତ ତୁଇ ଯଦି ଭାଇ ରଙ୍ଗ, ତୁଇ ଟ୍ରେନ୍କେ ଯା, ତାଲି ମାରା, ପଇସା କମା, ତତେ କିଏ କହୁଛେ? ତୁଇ ଭଗବାନ ଆଘେ କାଏଁ ଯେ ତୁଇ ଏନ୍ତା ରକମ୍ କରୁଛୁ? ଆର୍ ଏନ୍ତା ଯଦି ରକମ୍ କରବୁ, କେଭେ ତୁଇ ଆଗକେ ନା ବଢ଼ୁ। ବୁଦ୍ଧି। ଏଇ କଥା ଶୁଣି ରାବଣ ଆହୁରି ରାଗି ଯାଇଛି। ସୀତା ଦେବୀଙ୍କୁ ଦେଖି କହିଛି କଣ? କଣ କହିଛି? କେନ୍ ରାବଣ ତାର୍ ମାନେ ସୀତା ମାତାକେ ଦେଖିକରି କହିଛେ ମୋର୍ ଦିଲ୍ ଦିବାନା ଦିବାନା ବୋଲି? ତାର୍ ମାନେ କେନ୍ ମୁରୁଖ୍ ଇଟା ତମକୁ କହେଲା ଯେ ରାବଣ ଏନ୍ତା ବୋଲିଛେ? ସୀତା ମାତା ଯେନ୍ଟା ଆମର୍ ମା ମିତାନ୍ଟା, ତମେ ତାକେ ଅପମାନ କରୁଛ, ତ ତମକୁ କାଣା କରବାର୍ କଥା? ନିୟମ ବି କେତେ ଦାମ ବଦଲି ଗଲାନ। ଏନ୍ତା ମହାପ୍ରଭୁକେ ଯେ ଅପମାନ କରୁଛେ ନା, ସଭେ ଆମେ ମିଶିକରି ତାର୍ ଲାଗି ଗୁଟେ ନୂଆ ବ୍ୟବସ୍ଥାଟେ କରବାର୍ କଥା। ଆର୍ କାଁ ବ୍ୟବସ୍ଥା ସେଟା ଜାନିଛ? ହାତ୍ ଗୁଡ଼୍ ସବୁ ମିସିନ୍ କୁଟବାର୍ କଥା। ତ ଭଗବାନକେ ମା ଅପମାନ କରୁଛନ୍। ନିଜେ ତ ଯେତେ ଅପମାନ ହଉଛନ୍ ହଉଛନ୍, ଲାଷ୍ଟକେ ଭଗବାନକେ ବି ଅପମାନ କରୁଛନ୍। ଇତାକୁ ଲାଜ୍ ସରମ୍ କିଛି ନାଇଁ ନ। अरे जब भी कोई लड़की देखूं, मेरा दिल दीवाना बोले, ओले, ओले, ओले। ଲୋକ୍ ନାଇଁ କହେସନ୍ କେଁ, ଭକ୍ତିରେ ଶକ୍ତି। ତ ଇଟା ତମେ ଅରିଜିନାଲ ଭକ୍ତି, ଆର୍ ଏଥିରେ ଶକ୍ତି ବି ମିଲୁଛି। ଦେଖ, ଗୁଡ଼୍ ହାତ୍ ମାନେ କେନ୍ତା ଫିକୁଛନ୍ ଯେ, ଇଟା ଭକ୍ତି ନା କହେମା ତ ଆର୍ କାଣା କହେମା? ତ ଅରିଜିନାଲ ଭକ୍ତିଟା ତମେ ଇନ ଅଛି। ହେଟା ଭକ୍ତି ନୁହେଁ ଯେ, ତମେ ଭଗବାନକେ ଅପମାନ କରୁଛ, ତମେ ନିଜେ ନାଇଁ ଜାନବାର୍ କେଡ଼େ ବଡ଼ ଅପମାନ କରୁଛ ଯେ। ଭଗବାନ ନା କହେବାର୍ ଯେ ମୋର୍ ଆଗେ ତୁଇ ନାଚ୍, ମୋର୍ ନାଁ ଧରି ଧରି କିନ୍ଦ୍ରି କିନ୍ଦ୍ରି ନାଚ୍। ଭଗବାନ କହୁଛେ, ମତେ ଶାନ୍ତି ଶୃଙ୍ଖଳାରେ ବି ମତେ ଡାକଲେ ମୁଇଁ ସବୁବେଲେ ତମର୍ ଆଗେ ଠିଆ। ତମେ ଦାଦାଗିରି ଯେଟା କରୁଛ ବାବୁ, କେଁ ଦାଦାଗିରି ଯେ? अर्जुन, पितामह को पानी पिला दो। पुत्र, पानी तो रोज पीते हैं कुछ। କେନ ଖାଡ଼ି ବାଡ଼ି ଗୁଡ଼ା ଦୁ ଆନି ଏଇଜନ୍, ଗାଡ଼ି ଗୁଡ଼ା ଦଉଛନ୍ କହୁଛନ୍। ପିତାମା ଆର୍ ପାଏନ୍ ନା ପିଇବା। ସେଭେନ୍ ଅପ୍, ଥଣ୍ଡା, ପେପ୍ସି ଏନ୍ତା ଜିନିଷ୍ ପିଉଛନ୍। ତ ଆର୍ ଦିନା ଦୁ ଗଲେ ତାର୍ ମାନେ ବିୟର୍ ବି ପେଇ ନେବେ। ତମେ ଦେଖ ଏତାକୁ। ତୁମେ ପକ୍କା ଦିନେ ବିୟର୍ ପିଆବେ, ଭଗବାନକେ ବି ମାନେ ବିୟର୍ ପିଆବେ, ମଦ ପିଆବେ, ଗଞ୍ଜେଇ ପିଆବେ, ସବୁ ତାର୍ କରାବେ। ହାଁ? କେନ ଆଉଛନ୍ ଏନ୍ତା ମୁନୁଷ୍ ମାନେ? ଧନ୍ୟବାଦ ତାକର୍ ମା ବୁଆ ବି, ଯେନ୍ ମା ଜନମ୍ ଦଉଛନ୍ ଇତାକୁ। ବହୁତ ଜ୍ଞାନ ଦେଇଛନ୍ ତାର୍ ଛୁଆକୁ। ତା ଭଗବାନକେ ତୁଇ ପାଏନ୍ ଆନ୍ ନା ପିଆନ। ସେଭେନ ଅପ୍, ପେପ୍ସି ପିଆ। ଆର୍ ଦିନା ଦୁ ବୋଲେ ତମେ ବିୟର ପିଆବୁ, ମଦ ପିଆବୁ, ଗଞ୍ଜେଇ, ସବୁ ଜିନିଷ୍ ପିଆବୁ। ତ ଏନ୍ତା ଲୋକକେ କାଣା କରବାର୍ କଥା? ମୁଇଁ ନା କହେ ଭାଇ, ତମେ ମାନେ କହେବ କମେଣ୍ଟରେ। तूफानी पिला दो। तो थम्स अप पिला दो। Okay bro. ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର ହୋ ଆଜ୍ଞା। ଚ୍ୟାନେଲ୍ ତ ବିଲକୁଲ ନା ବଢ଼ବା। ଆପଣମାନଙ୍କର ସହଯୋଗ ନା ହେଲେ ମୁଇଁ ତ ଆଗକେ ଆର୍ ବଢ଼ି ନା ପାରେ ଆଜ୍ଞା। ସବସ୍କ୍ରାଇବ୍ ଟିକେ କରୁନ୍, ଚ୍ୟାନେଲ୍ ଆଗକେ ଟିକେ ବଢ଼ଉ। ତମର୍ ଦୁଆ ଯଦି ମୋର୍ ମୁଡ଼େ ରହେଲା, ଚ୍ୟାନେଲ୍ ଆଗକେ ଯିବା। ତ ବଢ଼ଉନ୍ ଆଜ୍ଞା, ସବସ୍କ୍ରାଇବ୍ ବଟନ୍ ଲାଲ୍‌ଟା ଯେନ୍ଟା, ହେଟା ଚିପଲା ତ ସବସ୍କ୍ରାଇବ୍ ହଉଛେ ଆଜ୍ଞା। ଘଣ୍ଟି ବଟନ୍‌ଟେ ବାହାରବା, ଦବାବେ, ହେଲା ଆଜ୍ଞା ଚ୍ୟାନେଲ୍। ବନ୍ଦେ ମାତରମ୍।